ଓହୋ, ଯେନ୍ତା ଲାଗୁଛେ ଯେ ରେ ମା, ପ୍ରାଣ ପଲେଇ ଯିବା ସେ ରନ୍ଧା ଘରେ। ଜୀବନ ଟିକେ ବାଞ୍ଚିଲା ବାଗିର୍ ଲାଗୁଛେ। ହଁ। ଟିକେ ମନ୍ ଲାଗୁଥିଲା, ମନ୍ ଟୁଟୁଥିଲା, ଚାହା ଟିକେ ଗରମ ଗରମ ହେଇଥିଲେ ମଜା ଆସିତା। କାଁ ବଏଲ, ଚାହା ବନାମି? ଦେଖ ତ ତୁମର କଥା, ରନ୍ଧା ଘର ବୁତା କାମ ସଖି କରି ଇହାଦେ ଟିକେ ପଙ୍ଖା ଧୁକା ଟିକେ ଖାଇମି ବୋଲିକରି ଏଇଛେଁ, ସେଟା ବି ତମକୁ ସୁହାନା ଯିବା, ଚାହା ବନାବ। ଆଗୋ, ଇ ଖରାଥି କିଏ ଚାହା ପିଇସି କହ ତ? ମୁଇଁ ପିଇମି। ଚାହା ପିଇଲେ ମୁଇଁ ପିଇମି। ମୁଇଁ ନାଇଁ ପାରେ ମା ବନେଇ, ସେ ରନ୍ଧା ଘର କେନ୍ତା ଲାଗି ଜାନିଛ? ପୁରା ସେ ରନ୍ଧା ଘର ଥିବା ତ କିନି, ମୁହୁଁ କାନ୍ ତପି ଯାଉଛେ ପୁରା, ଯେନ୍ତା ଲାଗୁଛେ ଯେ ମୁଇଁ ଜାନୁଛେଁ, ତୁମେ ଜାନୁଛ? ଖାଇଲା ପିଇଲା ଲୋକ କାଣା ଜାନବ ତୁମେ? ମନ୍ ଟୁକ୍ ଟୁକ୍ ରନ୍ଧା ଘର ଥିସି ସେ ଜାନସି। ଗରମ ଗରମ ନାଇଁ ପାରେ, ତୁମେ ଯେ ବନାବ। ଚାହା ଟିକେ, ଶାମ୍ କେ ପୁଡ଼ି ଆଉ ତରକାରୀ। ଦେଖ ତ କଥା, ନାଇଁ ସଖେ ମା, ମୁଇଁ ରଖି ନେଇଛେଁ ପଖାଲ, ଦିନର ପଖାଲ ଖାଏବ, ପତାଲ ପୁଡ଼େଇ ନେମି, ଆଉ ସେଟା ଖାଏବ, ସଲା। ଛୁଆ କଲେ କାଁ ଟିକେ ବନେଇ ନେମି, ହେଲା। ବୁଝଲ? କହୁଛନ୍ ପୁଡ଼ି ତରକାରୀ ବନାବୁ। ଦେଖୁଛ, ଛୁଆମାନେ ବି କହୁଛନ୍। ଠିକ୍ କହୁଛନ୍, ପୁଡ଼ି ତରକାରୀ ବନାବୁ, ତେର୍ ମୁଡ୍ ଖାଏବୁ, ପୁଡ଼ି ତରକାରୀ ବନାବୁ। ଇ ଖରା ଛୁଟି ହେଇଛେ ଯେ ଯାହା କରୁଛ ତ କହ ନା ରେ, ଏ ମା ଇଟା ଖାଇମି, ଏ ମା ସେଟା ଖାଇମି। ଟିକେ ଇମାନେ ତ ଯାହା କହୁଛନ୍ କରୁଛନ୍, ସେ ତାକର୍ ତ ତୁମେ ଜହ ହଉଛ ଗୋ ଏନ୍ତା। ହଁ, ତ କାଣା କେ ପୁଡ଼ି କେତେବେଲେ ଲାଗ୍ବା ଏଟା? ଇ ରନ୍ଧା ଘରେ ଖାଲି ଦିନ ଭର ଆମେ ଖାଲି ଘାଣ୍ଟି ହଉଥିମି, ରାନ୍ଧୁଥିମି ନ। ହଉ, ନାଟକ ନା କରନ, ଯା ଟିକେ ଉଠ, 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 ଯା, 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 ଚାହା ଟିକେ ବନା, ଯା। ହଁ, ଯାଉଛେଁ। ହେ ରନ୍ଧା ଘରେ କାମ ବୁତା କରି କରି ଥିକି ଯାଉଛେଁ ମୋର୍ ଝାଲ, ଆଉ ତମକୁ ନାଇଁ ଦିଶୁଛେ ମୋର୍ କଲ ବଲ। ଯାଉଛେଁ।